ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ତ ଭାଇ, ଆଜି ଆଉ ଗୋଟେ ନୂଆ ବ୍ଲଗ୍ରେ ଆପଣମାନଙ୍କ ସ୍ୱାଗତ। ତ ମୁଇଁ ହଉଛେଁ ବାବୁ। ତ ଆଜି ଆମର୍ ଘରଟା ଟୁର୍ କରିମି, ମାନେ ଦେଖେଇ ପୁରା କେନି ପୁରା ଯେନ୍ କାମ ହେଇଛେ। ତ ବାସ୍ ଫାଉଣ୍ଡେସନ୍ ପଡ଼ିକି ନାଇଁ, ତାର୍ ଉପରେ ଯେନ୍ ବିଣ୍ଡ ଛଡ଼ ପଡ଼ିକି ତାପରେ କାମ ଷ୍ଟପ୍ ହେବା। ଏବେ ତ ପଇସା ପତର୍ ନାଇଁ, ତ ପଇସା ହେଲେ ଯାଇକି କାମ ଷ୍ଟାର୍ଟ ହେବା। ତ ଭାଇ, ସ୍ୱପ୍ନଟା ପୁରା କରବା ଯୋଗୁରୁ ହେଲେ ପଇସା ତ ଦରକାର, ସେଥିଯୋଗୁ ପଇସା କମେଇବାକୁ ପଡ଼ବା। ତ 2-3 ବର୍ଷ ଷ୍ଟପ୍ ହେବା, ଦେଖାଯାଉ ପଇସା କାଣା ହଉଛେ ଯେ। ତ ଚାଲ ତାହେଲେ ଘରଟା ଦେଖମା। ଏବେ ସାଙ୍ଗମାନେ ଆମର୍ ଘରଟା ଦେଖେବି, ଯେନ୍ଟା କି ଆମର୍ ବ୍ୟାକଗ୍ରାଉଣ୍ଡ ଆଡ଼ୁ, ମାନେ ପଛ ଆଡ଼ୁ, ବାରି ପଛ ଆଡ଼ୁ। ତ ଏଇଟା ହଉଛେ ଫାଷ୍ଟ ଗୁଟେ ବଖରା। ତ ଇଆଡ଼େ ଦେଖ, ମୋର୍ ଭଞ୍ଜା ଯାଉଛେ। ତ ଏଇଟା ହଉଛେ ଗୁଟେ ବଖରା, ଫାଷ୍ଟ ଗୁଟେ ଦେଖଲ। ତ ଏବେ ଏଇଟା ହଉଛେ ସେକେଣ୍ଡ ବଖରା, ମାନେ ଏଇଟା ସେକେଣ୍ଡ, ମାନେ 2 ନମ୍ବରଟା। ୟାକ ହବା, ଇନେ ହେବା ମାତ୍ର ତିନି ବଖରା ଘର, ତଳ ଯେତ୍କି ଫାଉଣ୍ଡେସନ୍ ଦେଖୁଛ। ତ ଯେ ଇଟା ଗୁଟେ ଦେଖ ଘର। ତ ଇଟା ଯେନ୍ ସିଧା ଦେଖୁଛ ନାଇଁ, ଇଟା ହେବା ଏକ୍ଜିଟ୍ ଡୋର୍, ମାନେ ସିଧା ଯେନ୍ ସାଡ଼ୁ ଫ୍ରଣ୍ଟଟା। ତ ଇଟା ଗୁଟେ ପୁଣି ରୁମ୍ ହେବା। ତଳେ ଯେନ୍ ସାଙ୍ଗମାନେ ଦେଖୁଛ ପାଞ୍ଚ ବଖରା, ମାନେ ଫାଉଣ୍ଡେସନ୍ ପଡ଼ିଛେ, ତ ଏଇଟା ପାଞ୍ଚ ବଖରା ନାଇଁ, ବଟ୍ ଇଟା ତିନି ବଖରା ଘର ହେବା, ପୁରା ଓନ୍ଲି ତିନି। ତ ଏଇଟା ହେବା ଏକ୍ଜିଟ୍ ଡୋର୍, ସେପଟେ ହେବା ଗୁଟେ ରୁମ୍, ତାପରେ ସେପଟେ କିଚେନ୍ ରୁମ୍ଟା ହେବା, ଏପଟେ ତ ଡାଇରେକ୍ଟ ତିନିଟା ରୁମ୍ ଯେନ୍ ଘର ହେବା। ତ ଏଇଟା ସାଙ୍ଗମାନେ ଦେଖ, ଏଇଟା ହଉଛେ ଆମର୍ ଫ୍ରଣ୍ଟରୁ ଘରଟା ଯେନ୍ ଡିଜାଇନ୍। ତ ସେପଟେ ତ ମାଟି ଘର ଅଛେ, ଯେନ୍ଟା କି ମାଟି ଘରେ ବର୍ଷା ବର୍ଷା ଆଇଲେ ବହୁତ ଅସୁବିଧା ହେବାର ହଉଛେ। ତ ଏବେ ଘର ବି ଆମର୍ ନାଇଁନ ଯେନ୍ଟା କି ଭଲସେ। ତ ଧୀରେ ଧୀରେ ପଇସା ପତର୍ ହେଲେ କି କାମ ଷ୍ଟାର୍ଟ କର୍ମୁ, କିନ୍ତୁ ଏବେ ନାଇଁ। ଏବେ ଖାଲି ଫାଉଣ୍ଡେସନ୍ ପଡ଼ି କାମଟା ଷ୍ଟପ୍ ରହିବା, ତାପରେ ଯାହା ହେବା ଦେଖାଯିବା। ତ 2-3 ବର୍ଷ ପରେ ଯାଇ ଦେଖାଯିବା। ଇଟା ସାଙ୍ଗମାନେ ହଉଛେ ଫ୍ରଣ୍ଟଟା ଆମର୍, ମାନେ ଯେନ୍ ଫ୍ରଣ୍ଟ ଘର ନାଇଁ, ମାନେ ଯେନ୍ ଏକ୍ଜିଟ୍ ଡୋର୍ ହଉଛେ, ଇଟା ମଝାଟା ହଉଛେ ଏକ୍ଜିଟ୍ ଡୋର୍, ମାନେ ସିଧା ଯେନ୍ ଯାଉଛି ଭିତରକୁ ଏଣ୍ଟ୍ରି, ଯାହା ବି ହଉ ଭିତରକୁ ଏଇଟା ବାହାରକୁ ଯିବା ଯୋଗୁରୁ। ତ ଏଇଟା ହଉଛେ ମେନ୍। କାଇ ସାପ କାଇ? ତ ସାପ ଦେଖ। ଇଟା ଏ ବେଙ୍ଗକୁ ରୁନ୍ଥୁଛେ ଦେଖ। ଇଟା ବାହ୍ମଣୀ ସାପ। ଏ ଦେଖ, ବେଙ୍ଗ ରୁନ୍ଥୁଛେ। ଦେଖ, ବେଙ୍ଗ, ବେଙ୍ଗ। ଏ ଦେଖ, ଆଡ଼େ ବେଙ୍ଗ। ବେଙ୍ଗ ଇନେ ରହିଗଲା ଦେଖ। ସାପ ଇନେ ବୁଲୁଛେ। ଦେଖ, ଇନେ ଟପୁକି ମାଡ଼ି ବଇବା ଦେଖ। ଇନେ ନ ବୁଲୁଛେ ସାପ। ସେ ବେଙ୍ଗ ଖୋଜୁଛେ। ବେଙ୍ଗକୁ ଆଣ ତ ତଡ଼ମା। ଆଣି ତମର ବେକରେ ଟାଙ୍ଗିଦେବି। ସେ ଖୋଜୁଛେ ବେଙ୍ଗ। ଯାରେ ବେଙ୍ଗ ଇନୁ। ସାପ ତ ଏଇଟା ପିଟବା କଥା ନାଇଁ। ପଳେଇଲା ଫାଇନାଲି ସାପ। ହେସ୍। ବେଙ୍ଗ ରୁନ୍ଥୁଥିଲା ସାପ। ହଁ, ଏବେ ଆସ। ଓ ବୁଆ। ଇଟା ନାଇଁ ହେଲା, ଆର୍ ଥଟେ। ଏ, ଭଲ୍ ସେ ଠିକ, ଏ, ତିନ୍ ଜଣ ଯାକ। ଏବେ ଠିକ, ଜଣ ଜଣ କି? ନାଇଁ ହେଲା। ହଁ, ଏବେ ଠିକ। ଆସ, ଏବେ ଆସ। Baila conmigo, bajo la luna, el ritmo calienta, siente la fortuna.